ହ୍ୟାଲୋ, ହାଏ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ତ ଇହାଦେ ଦେଖୁନ୍, ଏତେ ଗରମ୍ ଲାଗୁଛେ ଯେ ନି କହ। ଆମେ ଇନେ ନ ଥିସୁଁ, ଏଇ ବାରଣ୍ଡାରେ ନ, ଏ ନୂଆ ଘରରେ। ଆଉ ପବନ୍ ଇନେ ବାଜସି କିନି ବେଲେ ଆମେ ଇନେ ନ ଥିସୁଁ। ଆଉ ଆମର୍ ରୁମ୍ ଆଡ଼େ ତ ବହୁତ୍ ଭାବସି ଆଲବେଷ୍ଟରଟା ନା। ଇନେ ନ ଥିସୁଁ, ଫେର୍ ସନ୍ଧ୍ୟା ବେଲକେ ମାଲିସ୍ ମୁଲାସ୍ କରିକିରି ଆଉ ଟିକେ ଇନେ ରହେସୁଁ, ଆଉ 7, 7:30 ବଜେ ରୁମ୍କେ ଢୁକସୁଁ। ତ ଏଟା ଦେଖୁନ୍, ଢୁକସୁଁ ମାନେ ନନୀକେ ଢୁକାସି। ନନୀ ଯାଇଥିଲା ଆଜ୍ ମେଡିକାଲ୍, ତାର୍ ବ୍ୟାଣ୍ଡେଜ୍ ଖୁଲା ହେଲା। ମୁଇଁ ଆପଣମାନକେ ନି କହି ନା, ତାର୍ ଗୁଟେ ଆକ୍ସିଡେଣ୍ଟ ହେଇଯାଇଥିଲା, ସ୍କୁଲ୍ ଯାଇଥିଲା ବେଲେ ତାର୍ ହାତ୍ ଫ୍ରାକ୍ଚର୍ ହେଇଯାଇଥିଲା। ତ ବ୍ୟାଣ୍ଡେଜଟା ଆଜ୍ ଖୁଲାଲେ। ଯାଇଥିଲେ ମେଡିକାଲ୍, ମେଡିକାଲ୍ରୁ ଆସ୍ଲେ, ଖାଇଲେ ପିଇଲେ, ଆଉ ଏଟା ବୁଲିକେ ଯାଇଥାଏ, ଆଉ କିଏ ଗୁଟେ ମାରଲେ କି କାଣା ବେଲେ ଏଟା କାନ୍ଦତେ କାନ୍ଦତେ ଆଇଲା। ଆଉ ଆମର୍ ଚୁଟକୁ ଶୁଇଛେ। ତାପରେ ଦେଖୁନ୍, ଏଟା ଆଜି ସକାଲର୍ ଭିଡିଓ ହାଏ, ତ ଟିକେ ବନେଇ ପକାସିଁ କହିଲି। ତ ଏଟା ଦେଖୁନ୍, ବର୍ଷା ହେଇଛେ ଆଉ କେନ୍ତା କାଦୁଅ କାଦୁଅ ହେଇଯାଇଛେ। କାଲ୍ ସନ୍ଧ୍ୟାରେ ଯେତେବେଲେ ଭିଡିଓ ବନଉଥିଲି, ହେତ୍କି ବେଲେ ନ ପୁରା ଅନ୍ଧାର୍ ପାଗ୍ କରଲା ଆଉ ଘିଡ଼ଘିଡ଼ାଲା ବେଲେ କିନି ଅଫ୍ କରିକି ରଖିଦେଇଥିଲି ମୋବାଇଲଟାକେ। ତ ରାତି ନ ବର୍ଷା ବୁର୍ଷି ଛାଡ଼ଲା ବେଲେ ଏଟା ରାତି ଭିଡିଓ କାଣା ବନାବୁ ବେଲେ ଏଟା ଏଖେନ୍ ସକାଲେ କାଁ ଭିଡିଓ ବନେଇଦେଲି। ଆଉ ଏଟା ଏଖେନ୍ ଆମର୍ ନେନିକେ ଗରମ୍ ପାଏନ୍ କରିଛେଁ, ଗରମ୍ ପାଏନ୍ କରିକିରି ନୁନ୍ ଟିକେ ଦେଇକିରି ହେନେ ସେକ ଦେବ କହିକିନା କହିଛନ୍। ଯେନ୍ ବ୍ୟାଣ୍ଡେଜ୍ ଲାଗିଥିଲା, ତାର୍ ହାତ୍ ଯେନ୍ ଫ୍ରାକ୍ଚର୍ ହେଇଥିଲା କହୁଥିଲି କିନି ହେନେ, ତ ଏଖେନ୍ ଏଟା ଗରମ୍ ପାଏନ୍ ଇନେ କରିଦେଇଛେଁ ଆଉ ତାକେ ସେକ ଦେବି। ଆଉ ନନୀ ଏଖେନ୍ ଯିବା ଅଙ୍ଗନବାଡ଼ି ସ୍କୁଲ୍, ବଡ଼ଟା, ଆଉ ଛୋଟ୍ଟା ଶୁଇଛେନ, ନିହା ଉଠେ। ଏଟା ଦେଖୁନ୍, ଖେଲୁଥିଲା ବେଲେ ମୁଇଁ ଏଟା ଡାକିକିରି ଆନ୍ଲି ଆଉ ଏଟା ଟିକେ ଟିକେ ସେକ ଦେବି। ଏଇ ଜାଗାରେ ହେଇଯାଇଥିଲା, ଆଦେ ଦେଖେଇ ଦେ ନନୀ କହୁଛେଁ ବେଲେ ଏଟା ଦେଖଉଛେ। ଆଉ କେନ୍ତା ମଇଲା କିରି ଏଟା ବସି ଯାଇଛେ ଦେଖୁନ୍। ବ୍ୟାଣ୍ଡେଜଟା ଆଘୁନ ଯେନ୍ ନନୀର ଏକ୍ସିଆ କଲୁଁ ଯେ, ହେଦିନ ସକାଲେ ନ ପଡ଼ି ଯାଇଥିଲା। ଆଉ ବୁଧବାର ଦିନ, ଗୁରୁବାର, ଛି, ମଙ୍ଗଳବାର ଦିନ ଏକ୍ସିଆ କଲୁଁ, ହେଲେ ଗୁରୁବାର ଦିନ ହସ୍ପିଟାଲ୍ ଯିବାର୍ ଥିଲା। ବାକି ହେଦିନେ ସଭେ ବିଜି ଥିଲେ। ମଙ୍ଗଳବାର, ବୁଧବାର ଦିନ ସାମାନ୍ କିରା ଇଆଡ଼େ ସିଆଡ଼େ ପହଞ୍ଚାବାର୍ ଥିଲେ, କୁନୁଆ ବାଗ ବି ଥିଲେ ନା, ବେଲେ ଟିକେ ଯାଇ ନି ପାରଲେ। ଆଉ ଏଟା ଆଜି ଯାଇଥିଲେ। ତ ଏଟା ଦେଖୁନ୍, ଏଖେନ୍ ସେକ କରିଦେବି। ସେ ଡରୁଥାଏ କି ହାତଟା ଆଉ ଦୁଖାବା କହିକିନା। ତ ଡକ୍ଟର କହିଲେ ସବୁ ଠିକ୍ ଅଛେ, ଏକ୍ସରେ କଲେ, ସବୁ କଲେ, ସବୁ ଠିକ୍ ଅଛେ, ଏନ୍ତା ଖାଲି କରବ କହିକିନା କହିଛନ୍। ତ ଏଟା ଦେଖୁନ୍, ମୋର୍ ଶାଶୁ ମା ଆନିଛନ୍, ଏଟା କାଁ କହେବି, ମହୁଲ୍ ଆଉ ତେତେଲ୍ ନୁଢ଼େଇକିରି ଶୁଖେଇଦେଲେ। ଦେଖ, ଆମର୍ ଇହାଦେ ବେଲ୍ ଗଛ୍ କେନ୍ତା ହେଇଛେ, ଫୁଲ୍ ଗିରା କେତେ ମସ୍ତ ଫୁଟିଛେ, ଡାଳିମ୍ବ ହେଇଛେ। ଦେଖୁନ୍ ଯେ ନିହା ପାଖେ କହ। ତ ଆଜିର୍ ଭିଡିଓ ଏତ୍କି ନ ଥିଲା। ଟାଟା।